ହାଇ ଫ୍ରେଣ୍ଡସ୍, ଇଟା ଦେଖୁନ୍ ଗୁରୁବାର ଦିନେ, ଆଉ ଇଟା ଦେଖୁନ୍ ସକାଲୁ ସକାଲୁ ନାସ୍ତା ଆଏଜକା ପକୋଡ଼ି ବନା ହେଇଛେ। ବହୁତ ଦିନୁ ଇଚ୍ଛା ଥିଲା ପକୋଡ଼ି ଖାବାର୍ ଲାଗି, ତ ପକୋଡ଼ି ବନା ହେଲା। ପକୋଡ଼ି ଆଉ ଇଟା ଚଟନି ବନା ହେଇଥିଲା, ତ ଖାଇକିରି ସାରଲୁ। ତାରପରେ ଇଟା ମୁଇଁ ପଲେଇ ଆଇଲି ସାରୁ ବାଏର୍‌କେ ଦେଖୁନ୍। ଆଉ ଦୁଇ ତିନି ଥର ସାରୁ ଶାଗ୍ ଆମେ ଖାଇ ସାରଲୁନ। ସାରୁ ଶାଗ୍ କହିଲେ ପତର୍ ଆଉ ତାର୍ ଟୋଣ୍ହା ଯେନ୍ ରାନ୍ଧସନ୍ ସେଟା। ତ ଇଟା ବାହାର୍ ଆଡ଼େ ଆସିଲେ ଦେଖୁନ୍ ଫୁଲ୍ ବି ଫୁଟିଛେ ସାରୁର, ଆଉ ପତର୍ ମାନେ ସବୁ ଖରାପ ହେଇଗଲାନ। ଫିର୍ ବି ପତର୍ ଇଟା ନେଇକିରି ଆସଲି ମୁଇଁ, ଆଉ ଇଟା ସଫା କରିଦଉଛେଁ ଭଲ୍ କରି ପତର୍ ଆଉ ଡୁଣ୍ହାକେ। ଆଉ ସାରୁର ପତର୍ ବନା ହେବା ଡୁଣ୍ହା ସାଙ୍ଗେ। ତ ଆପଣମାନେ ଏନ୍ତା ବନାସନ୍ କି ନିଜେ କମେଣ୍ଟ କରିକିରି କହେବେ। ଭଲ୍ କରି ତ ଧୁଆ ଧୁଇ କରିଦେଲି, ଇଟା କାଟିକିରି ଦେଖୁନ୍ ସଫା କରିକିରି, ତାରପରେ କଇଁଲି କଇଁଲି ପତର୍ ବି ଇଥି ଦିଆ ହେଇଛେ। ତ ସାରୁକେ ଫାର୍ଷ୍ଟ ସିଝେଇ ଦିଆଯିବା, ଯେନ୍ଟା କି ତାର୍ ପାଏନ୍ଟା ଟିକେ ଫିକି ଲାଗ୍ବା। ପାଏନ୍ ଥିଲେ ଟିକେ ବହୁତ ଖୁଜାସି କହେସନ୍, ଖାଇବାର୍ ଲାଗି ବି ଟିକେ ଟେଷ୍ଟ ନି ଲାଗେ, କଷା କଷା ଲାଗ୍ସି। ଆଉ ଧୁଇଲା ବେଲେ ଟିକେ ଦେଖିକିରି ଧୁଇବେ, ହାତ୍ ବହୁତ ଖୁଜାସି। ତ ଏଇନେ ଦେଖୁନ୍, କଢ଼େଇରେ ଇଟା ନୁନ୍ ଟିକେ ଦେଇକିରି ସିଝେଇ ଦେଲି। ଆଉ ସିଝାଲା ପରେ ଦେଖୁନ୍ ଉଲଚି ଦେଲି, ଉଲଚି ଦେଲା ପରେ ପାଏନ୍‌କେ ଫିକିଦେଲି ଆଉ ସାରୁ ଡୁଣ୍ହା ପତର୍‌କେ ରଖିଦେଲି। ତାରପରେ ସେଇ କଢ଼େଇରେ ସୁରଷ ତେଲ୍ ଆଉ ଏଇଟା ଲେସୁନ୍, ଶୁଖା ମିର୍ଚା, ହେଣ୍ଡୁଆ ଏତ୍କି ବସ୍ ଦେଇକିରି ଇଟା ଭଲ୍ କରି ଭାଜିଦେଲି। ଭାଜି ହେଲା ପରେ ଦେଖୁନ୍ ତାର୍ ଉପରେ ପରଜି ଦେମା, ଏଇଟା ଦେଇଦେବି ସେ ସାରୁ ଆଉ ଡୁଣ୍ହା ଯେନ୍ ପତରଟାକେ ସିଝା ହେଇଥିଲା ସେଟା। ତ ଏନ୍ତା ହେଣ୍ଡୁଆ ପରଜା ବହୁତ ହି ଟେଷ୍ଟ ଲାଗ୍ସି, ଆପଣମାନେ ଦେଖିବେ, ଥରେ ଟ୍ରାଏ କରବେ ସିଓର। ଆଉ ଇ ସିଜନ୍‌ରେ କିନି ବହୁତ ଭଲ୍ ଲାଗ୍ସି। ତାରପରେ ଇଟା ଦେଖୁନ୍ ଆମଚୁର୍ ଇଥି ଦେବାର୍ ଲାଗି ବିଲକୁଲ ନି ଭୁଲବେ ଆପଣମାନେ। ଆମଚୁର୍ ଇଥି ଦୁଇ ଫଟା ମୁଇଁ ଦେଇ ଦେଇଛେଁ, ଆମର ଯେନ୍ ଆମଚୁର୍ ବନା ହେଇଛେ ସେଟା। ତ ଖଟା ଟିକେ ରହେଲେ ଭଲ୍, ବହୁତ ଟେଷ୍ଟ ଲାଗ୍ସି। ତ ଆପଣମାନେ ସିଓର ଥରେ ଏନ୍ତା ଟ୍ରାଏ କରୁନ୍ ଆଉ ରାନ୍ଧିକିରି ଖାଇ ଦେଖୁନ୍ ସାରୁ ଡୁଣ୍ହା ପତର୍ ସାଙ୍ଗେ ଇଟା ହେଣ୍ଡୁଆ ପରଜା। ତ ଇଟା ଦେଖୁନ୍ ବିନା ଗାଧିକିରି ସବୁ ଇଟା ସବୁ ସରଲା। ତାରପରେ ମୁଇଁ ଗଧା ବଢ଼ା ଜିନିଷ୍ କରି ପକାବି କହିଲି, ରନ୍ଧା ବଢ଼ା ଇଟା ସରିଗଲାନ ଦେଖୁନ୍। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଇଟା ଗଧା ବୁଡ଼ା ଦେଖୁନ୍ ସାରଲି ନ ମୁଇଁ। ସକାଲୁ ତ ଦେଖିଲେ ଆପଣ ନାସ୍ତା ପତର ଇଟା ବନିଛେ ନ, ପକୋଡ଼ିର, ତ ଆପଣମାନକେ ସେଟା ବି ସେୟାର କରିଦଉଛେ। ଆଉ ଏବେ ରନ୍ଧା ବଢ଼ା ସରଲାନ, ସାରୁ ଶାଗ ରନ୍ଧା ହେଇଛେ। ଚାଲୁନ୍ ଫିର୍ ଦେଖଉଛେ ମୁଇଁ କାଣା କାଣା ସବୁ ରନ୍ଧା ହେଇଛେ। ରନ୍ଧା ବଢ଼ା ହେନ୍ତା ହିଁ ସରଲାନ, ଗାଧଲି ମୁଇଁ। ସକାଲୁ ରାନ୍ଧି ପକାସୁଁ ତ। ଦାଲ୍ ଅଛେ, ଦେଖୁନ୍। ସାରୁ ଅଛି, ଆଲୁର ଭଜା। ଏଟା ଦେଖୁନ୍, ଜହ୍ନିର ସନ୍ତଲା, ଜହ୍ନି ଖାଲି ଏଟା ଦିଆହେଇଛେ, ଟମାଟର ବି ସରିଯାଇଛେ। ତ ଏଟା ସବୁ ମାର୍କେଟ ଯାଇକରି ଆନଲି ସବୁ ସବଜି ପତର, ଯାହା ଥିଲା ସବୁ ରନ୍ଧା ବଢ଼ା ହେଇଯାଇଛେ। ତ ଆଜିର ଭିଡ଼ିଓଟା ଆପଣମାନେ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଚାଲୁନ୍ ଫିର୍ ଆପଣମାନେ ଆଗକେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ତ ଇନେ ସବସେ ପହେଲା ତ ଇଟା ଆଜ୍ଞା ଖାଇ ପକାସନ୍, କାଏଁଯେ ତାମାନେ ବାହାରସନ୍, ତାଙ୍କର୍ କାମରେ ପଲାସନ୍, ସେଥିର୍ ଲାଗି। ତ ମୁଇଁ ଭାବଲି ଚାଲ ତାଙ୍କେ ଖାନା ପିନା ଦେଇଦେସି କହେଲି, ଆଉ ତାମାନେ ନାସ୍ତାରେ ହାଲକା ଖାଇଥିସନ୍ କିଛି ନାସ୍ତା। କେନ୍ ଦିନେ ନି ଖାଇଲେ ବି ଚଲସି, କେନ୍ ଦିନେ ଖାଇ ବି ପକାସନ୍, ତ ହେନ୍ତା। ତ ନେ ନାସ୍ତା ଦେଖୁନ୍ ଟିକେ ନ ଇଟା ପକୋଡ଼ି ଖାଇଥିଲେ, ତ ମୁଇଁ ଭାବଲି ଭାତ୍ ଦେଇଦେସି କହିକିରି ଏନେ ଦାଲ୍ ଭାତ୍ ଆଉ ରନ୍ଧା ହେଇଛେ ମାଖନ୍, ଫୁଲ୍ ମାଖନ୍ ପତର୍ ଆଉ ଏଇଟା କରଡି ଦେଇକିରି ଗୋଟେ ଆଇଟମ୍ ବନା ହେଇଛେ। ତାର୍ ପରେ ସାରୁ ପତର୍ ଆଉ ଜହ୍ନି ସନ୍ତଲା ଅଛେ, ଆଲୁର ଭଜା ଅଛେ, ବସ୍ ସେତ୍କି ନ ଅଛେ ଆଜିର୍ ଖାନା ପିନାରେ ଏଇଟା ଲଞ୍ଚରେ। ତ ମୁଇଁ ଭାବଲି ତାମାନେ ଖାଇ ପକାବେ, ତାର୍ ପରେ ଆଏସନ୍ ନ, ଯେତେବେଲେ ଆଏସନ୍ ନହେଲେ ଖାଇ ଖୁଆ କରି ତାମାନେ ପଲାଲେ ଏକା ସଙ୍ଗେ 4-5 ବଜେ ଆଏସନ୍ ସନ୍ଧ୍ୟା ବେଲେ। ତ ମୁଇଁ ଭାବଲି ଚଲ ଖାଇ ପକଉଁ କହିଲେ ଏଇଟା ବାଢ଼ି ଦଉଛେ ମୁଇଁ। ତାର୍ ପରେ ଆମେ ସେନୁ 1-1:30 ବଜେ ସେନୁ ଖାନା ପିନା କରସୁଁ ନ। ତ ଏଇଟା ମୁଇଁ ଦେଖୁନ୍ ହାଲକା ସା ବାଢ଼ି ଦେଲି। ଆଉ ବାଢ଼ି ଦେଲା ବାଦ୍ ଦେଖୁନ୍ ତାମାନେ ଖାଇ ଖୁଆ ପକାବେ। ଆଉ ବାପା ଆଉ ତ ହେନ୍ତା ଇନ ଟିକେ ଲେଟ୍ରେ ଗଧା ବୁଡ଼ା କରସନ୍, ତାମାନେ ବି ଲେଟ୍ରେ ଖାଏସନ୍, ଆମେ ସମସ୍ତେ ଲେଟ୍ରେ ଖାଏସୁଁ। ଖାଲି ହଡ଼ବଡ଼ କହିଲେ ସକାଲେ ଟିକେ ବହୁତ ଘିଚା ଟନା ହେସି, କାଁଜେ ଦେଖୁନ୍ ସକାଲେ ସମସ୍ତେ ବିଜି ରହେସୁଁ। ଇଆଡ଼େ ଦେଖୁନ୍ ବନ୍ଧା ଚତରା, ଘର ଦୁଆର ସଫା ସୁତରା ସବୁ ରହିଥିସି ନ, ଫିର୍ ସାଙ୍ଗେ ସାଙ୍ଗେ ଖାନା ପିନାର ମାନେ ବନ, ଯେନ୍ଟା କି ଭାତ, ଦାଏଲ୍, ତରକାରୀ ବନେଇଲା ବା ଯେନ୍ତା ବି ଖାଇକିରି ଯିସନ୍ ବେଲେ ହେଇ 9 ବଜ, 9:30 ବଜ ବଜକେ ସବୁ କ୍ଲିୟର ଦରକାର ପୁରା। ତ ଏଇନା ଦେଖୁନ୍ ଖାନା ପିନା ଖାଇ ପକାଲେ, ତାର୍ ବାଦ୍ ଦୁଇଟା ମୁଇଁ ଦେଖୁନ୍ ଏଇଟା ଆମର ଅଛେ ଡଗି। ତ ଆପଣମାନେ ଦେଖୁଛନ୍ ସବୁ ଭିଡ଼ିଓରେ, ସେ ସବୁ ଭିଡ଼ିଓରେ ଅଛେ। ତ ଏଇଠାନେ ମୁଇଁ ତାକେ ଏଇଟା ପକୁଡ଼ି ଦଉଥିଲି, ତ ସେ ପୁରା ଉପରନୁ ପୁରା ଖାଇଦେସି, ଲେକିନ୍ ମତେ ଡର ଲାଗ୍ସି, ହାତ ଦା ଭେଲ୍ ତ ଚାପି ଦେବା ଭାବସି। ତ ଏଇନା ଦଉଥିଲି, ସେଇଟା ପୁରା ଗୋଡ଼ ଉଠେଇ ଉଠେଇକିରି ପୁରା ଖାଉଥିଲା। ତ ଆପଣମାନେ ଦେଖିବେ, ମୋର ଇନଷ୍ଟାର ଆଇଡି ହଉଛି କୁମୁଦିନୀ89। ଇନଷ୍ଟା ଆଇଡିରେ ଆପଣମାନେ ଯାଇକିରି ଦେଖିବେ, ମୋର ଇନଷ୍ଟାଗ୍ରାମରେ ବହୁତ ସାରା ମୁଇଁ ଭିଡ଼ିଓ ସେୟାର କରିଛେ କୁକୁରମାନଙ୍କର ଆମର ସବୁ। ତ ଆପଣମାନେ ବି ସେନୁ ରିଲ୍ସ ମାନେ ପାଇଯିବେ। ତ ଏଇନେ ଦେଖୁନ୍, ମୁଇଁ ଦୁକାନ ଆସୁଛେ। ଏଇନେ କାଣା ହେଇଛେ ନା, ଆମର୍ ଘର୍ ଆସବାର ଅଛେ ଜଣେ, ଯେ କି ଆପଣମାନକେ ସେୟାର କରବି, ଫିର୍ ଆଗକେ ଦେଖିବେ ଆପଣମାନେ ଭିଡ଼ିଓଟା। ତ ଏଇନେ ଦୁକାନରେ ବେଲ୍ ବଜାଲେ ମୁଇଁ, ସେଥିଲାଗି ଦେଖୁନ୍, ଘର୍ ସେନେ ଅଛେ, ଲେକିନ୍ ଦୁକାନ ଇନେ ଅଛେ, କେତେ ଡିଷ୍ଟାନ୍ସ ଅଛେ। ହାଇ ଫ୍ରେଣ୍ଡସ୍, ତ ଏଇଟା ଦେଖୁନ୍, ମୁଇଁ ଦୁକାନରେ ଅଛେ, ଆର୍ ଦୁକାନନୁ ଏଇଟା ଯାଉଛେ, କାଏଁ କହିଲେ ଆମର ଆସିଛନ୍ ଆଜ୍ ଜଣେ ସବସ୍କ୍ରାଇବର, ମୋର୍ ସବସ୍କ୍ରାଇବର ବି ହାଁ, ତାପରେ ୟୁଟ୍ୟୁବର ହାଁ, ତାଙ୍କର ବି ସବସ୍କ୍ରାଇବର ବହୁତ ଅଛନ୍ ସେ। ତ ଆଜ୍ ଆସୁଛନ୍, ତାଙ୍କର ମୋବାଇଲ କିଣବାର୍ ଲାଗି ଯାଇଥିଲେ। ତ କାଏଁ ମୋବାଇଲ ସେଟା ଆପଣମାନେ ଫାଷ୍ଟ ଦେଖିଦେବେ। ଆମର୍ ଘର୍ ଆସୁଛନ୍, ତ ସେଟା ମୁଇଁ ଆପଣମାନକେ ସେୟାର କରିବି, ଚାଲୁନ୍। ତ ବାବୁ ସାଙ୍ଗେ ଆଇଛନ୍, ବସିଛନ୍, ଆଉ ସର୍ଟରେ ମୁଇଁ ସେଟା ତାଙ୍କର ଭିଡ଼ିଓଟେ ବନାବି, ତ ଆପଣମାନକେ ବି ସେୟାର କରିବି। ଏଇଟା ମୁଇଁ ଦୁକାନରେ ଅଛେ, ଦେଖୁନ୍, ଦୁକାନ ବି ପୁରା ଖାଲି ଅଛେ। ଦେଖୁନ୍, କିଛି ସାମାନ ଆଉ ଭରି ନି ପାରବାର୍ ନ। ଆଉ ଆଜ୍ ତ ଗୁରୁବାର, ମାର୍କେଟ ବି ଯିବେ ଆଜ୍ଞା, ଆଉ କାଣା କାଣା ସବଜି ପତର ଆନବେ ସେଟା ବି ଆପଣମାନକେ ସେୟାର କରିବି। ଆପଣମାନେ ତ ଦେଖିଲେ ଖାନା ପିନାରେ ଯାହା ହେଇଥିଲା ଆମେ ଖାଇଲୁନ, ଆଉ ଏଖେନ୍ 3-4 ବଜିଗଲାନ, ଏଇଟା ଟାଇମ୍ ହେଇଗଲାନ। ତ ମାର୍କେଟ ଯିବେ ଠିକ୍ ସନ୍ଧ୍ୟା ବେଲେ, ଠିକ୍ ମାର୍କେଟ ବେଶୀ ବସନ୍ ଇନେ ପାଖେ ଆମର। ତ ଚାଲୁନ୍ ଫେର୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ଭିଡ଼ିଓ ଭଲ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରବେ। ଆଉ ଗରମ ବହୁତ ଲାଗୁଛେ, ଦେଖୁନ୍ ବାଦଲିଆ ପାଗ ଅଛି ଫିର୍ ବି। ତ ବାବୁ ଆଉ ଏଟା ଆସଲେ ନ ବୋଧେ, ତ ମୁଇଁ ଏଟା ଦୁକାନ ଆଡ଼େ ଅଛେ ନା, ତ ଚାଲୁନ୍ ମୁଇଁ ଦେଖଉଛେ ଆପଣମାନକେ ସେନେ ଯାଇକିରି ଘର୍ ଆଡ଼େ। ଘରେ ବସିଛନ୍ ସେମାନେ ବି। ତ ଇନେ ଦେଖୁନ୍, ମୋବାଇଲ ନେଇକିରି ଆସିଛନ୍। ଆଉ ଏଇଟା ବହୁତ ଦିନୁ ଇଚ୍ଛା କରିଥିଲେ। ତାଙ୍କର୍ ନାଁ ହଉଛେ ଅଞ୍ଜନ ଠାକୁର। ତାଙ୍କର୍ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଆଉ ସେଟା ବି 50,800 ସବସ୍କ୍ରାଇବର ହେଲେନ ତାଙ୍କର୍। ଆଉ ବହୁତ ମେହନତ କରିଛନ୍ ସେ, ଯେନ୍ଟା କି ଏତେ ମେହନତ କରିଛନ୍ ଯେ କହୁନ୍ତୁନି, ଫାଷ୍ଟରେ ବହୁତ ଷ୍ଟ୍ରଗଲ୍ କରିଛନ୍ ସେଥି। ତ ଆଜ୍ ତକ୍ ତାଙ୍କର୍ ବି ବହୁତ କିଛି ସକ୍ସେସ୍ ହେଇଛେ ୟୁଟ୍ୟୁବ୍ ଥ୍ରୁରୁ। ତ ଇନେ ମୋବାଇଲ ଗୁଟେ ନେଲେ ଆଜକା, ଏଇଟା ପଡ଼ଲା 27,000 କେତେ 500। ଆଉ ଇ ମୋବାଇଲଟା ହଉଛେ ଓପୋ ରେନୋ 7 ପ୍ରୋ କହିଲେ କି 72 ପ୍ରୋ କହିଲେ, ଆପଣମାନେ ମୋବାଇଲ ଦେଖିକିରି ମଡେଲ୍ ଜାନି ପକାବେ, ଦେଖି ପକାବେ, ମୁଇଁ ତ ନି ଜାନି ହେତ୍କି। ତ ଇ ମୋବାଇଲଟା ନେଇକିରି ଆସିଲେ ଦେଖୁନ୍। ତ ଏଇଟା ବସିଥିଲେ, ମୁଇଁ ତାଙ୍କର ଟିକେ ସର୍ଟ ଭିଡ଼ିଓ ବନାସି କହିଲି, ତ ଲାଇକ୍ଟେ କରବେ। ତାଙ୍କର ସର୍ଟ ଭିଡ଼ିଓ ଏଇଟା ଦେଖୁନ୍ ମୁଇଁ ବନେଇଛେ, ତ ଲାଇକ୍ କରବେ କହୁଛନ୍ ସେମାନେ। ତାଙ୍କର ଚ୍ୟାନେଲ୍କେ ବି ଦେଖିବେ ଆପଣମାନେ। ତ ସେ ବହୁତ ମେହନତ କରସନ୍। ଆଉ ଏବେ ମଝିରେ ଟିକେ ଗ୍ୟାପ୍ କରିଦେଇଥିଲେ, ଫିର୍ ବି ଦଉଛନ୍ ଭିଡ଼ିଓ ମାନେ। ତ ଇନେ ବସିଥିଲେ, କଥାବାର୍ତ୍ତା ଲାଗଲେ। ଆଉ ବାବୁ ବି ସେଟା ତାର୍ ଗୁଟେ କିଛି କାମଟେ ପଡ଼ିଗଲା ବେଲେ ମୁଇଁ ଯିବି କହେଲା ବେଲେ, ସେଥିଲାଗି ଏଟା ମୋବାଇଲ ସେଟିଂ କରବାର୍ ଲାଗି ବସିଥିଲେ। ତାଙ୍କର ନୂଆ ମୋବାଇଲରେ ଆନଲେ ବେଲେ ସେଟା ତ ଜିମେଲ୍ କାଁ କାଁ ସବୁ ପାସୱାର୍ଡ଼ ସବୁ ଇଟା ଟିକେ ଭୁଲି ଯାଇଛେଁ କହେଲେ, ଦେଖବାର୍ ଲାଗି ପଡ଼ବା କହେଲେ। ତ ସେମାନେ ଫିର୍ ବାହାରି ଗଲେ, ଘର୍ ଯିବି କହେଲେ। ତ ଘର୍ ପଲାଲେ, ଘର୍ନୁ ଫୋନ୍ କରମି ନ, ତାରପରେ ବତାବ କହେଲେ। ତ ବାବୁ ଆଉ ଇଟା ପଲାଲେ, ତାରପରେ ନନି ଆଉ ଇଟା ଆଜ୍ଞା କରିକିରି ମାର୍କେଟ ଗଲେ ଦେଖୁନ୍। ତ ମାର୍କେଟ ବି ଇଟା ସାମାନ ପତର ଟିକେ ସର୍ଟ ଥିଲା ନା ଶାଗ୍ ସବଜିର, ଆଉ ହପ୍ତା ଗୁଟେ ଯେନ୍ତା ବି ଟିକେ ମାର୍କେଟ କରବାର୍ କଥା ଆମର, ତ ଏଖେନ୍ ଗୁଟେ ସପ୍ତାହେ ଏଇ ପାଖେ ନ ବସ୍ସି ମାର୍କେଟ। ତ ସେଟା ଗଲେ ସାମାନ ପତର ଟିକେ ଯୋଉ ଆନି ଆସ୍ମା କହେଲେ, ଆଉ ଜଣେ ଧରବାର୍ ଲାଗି ଜରୁରୀ ଏ ବାଇକ୍ରେ, ସେଥିଲାଗି ନନି ଛୁଆଟା ନେଇକିରି ଗଲେ ନନି ଛୁଆକେ, ତ ସେ ବି ଧରି ଲାଗଲା ସାମାନ ସବୁ। ଦେଖୁନ୍, ମାର୍କେଟର ସାଇଡ୍ ସାଇଡ୍ ଟିକେ ଖାଲି ଖାଲି ଅଛନ୍, ଆଉ ଏଖେନ୍ ଟିକେ ସିଜନ୍ ଟିକେ ଅଫ୍ ଅଛେ ନା, ହେଥିଲାଗି। ଏଖେନ୍ ଦଶରାର ଫେର୍ ଗୁଟେ ମାର୍କେଟଟା ବହୁତ ଜମ୍ବା। ତ ଏଇନେ ପୁରା ଭିଜି ଭୁଜା ଗଲେ ଲେଖେ, ବର୍ଷା ହଉଥିଲା। ତ ଏଇନେ ପଲେଇ ଆସୁଛନ୍ ଫେର୍ ମାର୍କେଟରୁ ସାମାନ ନେଇକିରି ଆସିଲେ। ଆଉ ହେଟା ଟାଇମ୍ ହେଇଯାଇଥିଲା ପୁରା, ସେ 6 ବଜି ଯାଇଥିଲା ଲେଖିଏ ସନ୍ଧ୍ୟା ବେଲେ। ତ ମୁଇଁ ଭାବଲି ଚલો ଭାତ ଭୁତାକେ ରାନ୍ଧି ପକାସିଁ କହିଲି, ମୁଇଁ ଭାତ ରାନ୍ଧି ପକେଇଥିଲି ନ, ଆଉ ସେମାନେ ଆସିଲେ, ଶାଗ୍ ସବଜି ଯେନ୍ଟା ଆନବେ ହେଲେ ଫେର୍ ରାନ୍ଧି ଖାଇବା ନ କହିଲି, ଆଉ ଫେର୍ ତାକେ ଫେର୍ କେତେ। ତ ସେ ନେଇକିରି ଆସିଲେ ଏଇଟା ଦେଖୁନ୍ ସବୁ ସାମାନ ପତର। ଆଉ ବର୍ଷାରେ ପୁରା ଭିଜି ଗଲେ ଦେଖୁନ୍, ଆଉ ଘର୍ ଆବାର୍କେ ଦେଖୁନ୍ ପୁରା ଆଉ ଭିଜି ଭୁଜା କରି ଏଇଟା ନନି ଛୁଆ ବି ପୁରା ଝାରି ହଉଥିଲା। ତ ଯା ତୁଇ ଚେଞ୍ଜ କରି ପକା କହିଲି ମୁଇଁ ତାକେ। ତାରପରେ ଶାଗ୍ ପତର ଯାହା ଅଛି ସବୁ ବାହାର କଲି। ଏଇଟା ବେଗ୍ରେ ଥିଲାନ ଅଧା ଅଧା ସବୁ, ତ ପରେ ପରେ ରଖବି କହିଲି। ଦେଖୁନ୍ ଏଖେନ୍ ମୂଲା ଶାଗ୍, ଭାଜି ଶାଗ୍ ସବୁ ପୁରା ସବୁ ସାରଦିଆ ଏ, ବେକାର ସବୁ। ତ ଏଇନେ ଆଲୁ ପିଆଜ ଟିକେ ଆନି ଆଇଛନ୍, ବାଇଗନ୍ ଥିଲା, କରଲା, ପୋଟଲ୍, ଝୁନଗା, ଇ ସବୁ ଶାଗ୍ ସବଜି ଟିକେ ଟିକେ ନେଇକିରି ଆଇଛନ୍। ଆଉ ଟମାଟରଟା ଜହ ଆଇଛନ୍, ଟମାଟର ସବୁବେଲେ ଦରକାର ନା। ଆଉ ଏଇଟା କଞ୍ଚା ମିର୍ଚା ଇ ସବୁ। ତ ଏଇନେ ରନ୍ଧା ବଢ଼ା ଦେଖୁନ୍ ରେଡି ହେଇଗଲା ଆମର୍। ଆଉ ଲାଇନ୍ ବି କଟ୍ ହେଇଯାଇଥିଲା ଏତ୍କି ଟାଇମ୍ରେ। ତ ଏଇନେ ଦେଖୁନ୍ ଦାଏଲ୍, ଏଇଟା ଆଲୁର ଚିଟକା, ତାରପରେ ଖଟା, ଯେନ୍ ଟମାଟର ଖଟା, ଆଉ ଛତି ଇ ସବୁ ଥିଲା। ତ ଆଜ୍ଞା ଏଇଟା ବାଢ଼ିଦେଲି ଆଉ ବାବୁକେ ତ ଇମାନେ ଖାଇ ପକଉଛନ୍, ତାର୍ ପରେ ଆମେ ନ ଖାଇ ପକାମୁ। ମା ଆଉ ବାପା ବି ବଇଛନ୍, ଥରେ ଦେଲେ ସବୁ ସୁବିଧା ହେଇଯିବା କହେନୁ, ନାଇଲେ ଆଗେ ପଛେ ଖାଉଥିସନ୍। ତ ଇଟା ଥିଲା ଆଜିର୍ ମୋର୍ ଇଟା ଡିନର୍। ତ ଏନ୍ତା ଥିଲା ଆମର୍ ଡିନର୍। ଆଜିର୍ ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲା ହେଲେ ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିକିରି ଦେଖିବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଏନ୍ତା ଭିଡ଼ିଓ ଆପଣମାନକର୍ ଲାଗି ଭଲ୍ ଭଲ୍ଟା ନେଇକିରି ମୁଇଁ ଆସବି। ଆପଣମାନେ କମେଣ୍ଟ କରିକିରି ବତାବେ କେନ୍ ଟାଇପ୍ର ଭିଡ଼ିଓ ଆପଣମାନକେ ଦରକାର ଯେ। ତ ହେନ୍ତା ରିଲ୍ସ ମାନେ ବି ଦଉଛେ, ଆପଣମାନେ ସେନେ ଯାଇକିରି ଦେଖିବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେ ଫ୍ରେଣ୍ଡ, ବାଏ ବାଏ।